Welcome back to my channel. ଆଜି ଆପଣଙ୍କୁ ଦେଖାମି ମୋର୍ ଖୁଡ଼ିର ଶାଢ଼ୀ କଲେକ୍ସନ। ଦେଖିବେ, ଏତେ ଶାଢ଼ୀ ରଖିଛନ୍, ବାପରେ! ଦେଖୁନ୍, ଏ ଦେଖୁନ୍, ଇ ଦୁଇଟା ଗଡରେଜ ଦେଖିଛନ୍, ଦୁଇଟା ଗଡରେଜରେ ପ୍ୟାକ୍। ଫେନ୍ସିଟା ମାନେ ଛାଡ଼ି ଦଉନ୍, ନେଇ ବି ଦେଖେଁ ମୁଇଁ। ଖାଲି ଏବେ ସମ୍ବଲପୁରୀ ମେନ୍ ଆଉ ପାଟ ଦେଖାମି। ଆସୁନ୍, ତାପରେ ଷ୍ଟାର୍ଟ କର୍ମା ଭିଡିଓ, ଦେଖିବେ। ଦେଖୁନ୍, ମୋର୍ ଖୁଡ଼ିର ଶାଢ଼ୀ କଲେକ୍ସନ ଦେଖୁନ୍। ଦେଖୁନ୍, ଗନମା ପଛେ, ମୋର୍ ଖୁଡ଼ି କ୍ୱେଶ୍ଚନ ଦେଖାବେ ଗୁଟେ ଗୁଟେ କେତେ। ଦେଖୁନ୍, ଏଟା ସମ୍ବଲପୁରୀ କେତେଟା ଅଛେ ଖୁଡ଼ି, ଗନ ତ। ଦେଖୁନ୍, ଏକ, ଦୁଇ, ତିନ୍, ଚାର୍, ପାଞ୍ଚ, ଏନ୍ତା ଲମ୍ବା ଲମ୍ବା। ଏଇଟା ଗୁଟେ ଲାଇନ ସମ୍ବଲପୁରୀର, ଇଟା ଗୁଟେ ଲାଇନ, ଆର୍ ଏଟା ଗୁଟେ ଲାଇନ। ଆଉ ଏଟା ପାଟ ମାନେ ଦେଖ ଖୁଡ଼ି ପହେଲା। ଇଟା କେଭର ପାଟ କି? ଇଟା କେଭରଟା? ଇଟା ବାବୁର ବ୍ରତ ବେଲର। ଆମର ରାମଦାସର ବ୍ରତ ଯେନ୍ ଏଭର ପାଟ, ଟିକେ ଫାଡ଼ ଖାଲି। ହଁ, ଇଟା ହଉଛେ ଏଭର ପାଟ। ଇଟା କେତେ ପଡେ? 18 କି 19 ହଜାର ପଡ଼ିଥିଲା, 24 କେତେ ନୁ କଟିକିରି। ଇଟା ଯେନ୍ ଏବେ ଟିସୁ ପାଟ ଯେନ୍ ବୋଲଛନ୍, ଇଟା ହେନ୍ତା ଟିସୁ ପାଟ। ଏବେ ଦେଖମା, ଇଟା ହଉଛେ ଆମର ଟିକିର ବିହାର ପାଟ। ଦେଖ, ସମ୍ବଲପୁରୀ ପାଟ। ଇଟା ହେତେବେଲେ ଆମେ 20 କି 21 ହଜାର ଦେଇଥିଲୁ। ଟିକିର ବିହା କେତେ 4 ବର୍ଷ ଆଡ଼େ ହଉଛେ। ଇଟା ଦେଖୁନ୍, ଇଟା ଗୁଟେ ପାଟ। ଏବେ ଫାର୍ଷ୍ଟ ପାଟ ଦେଖେଇ ଦେସୁଁ, ଅଲଗା ଅଲଗା ରଖିଛନ୍, ତାପରେ ସମ୍ବଲପୁରୀ ଦେଖମା। ବିହା ବେଲର, ଆମେ ମଝିଆ ନିନିର ବିହା ବେଲର ପାଟ ଘିନିଛେଁ। ସମକର ବିହାକେ ଏଟା ଗୁଟେ ଗୁଟେ ତାର ମାନେ ଘିନିଛନ୍। ଦେଖୁନ୍, କାଁ ହେଲେ କି ଡ୍ରାଏ ୱାଶ କରାହେଇଛି ତ, ହେଥିଲାଗି ଟିକେ ଟିକେ ଦେଖିଛନ୍, ପୁରା ଖୁଲିକି ନି ଦେଖାବାର୍। ବିହା ବେଲ ପାଟ ମତେ ଇନୁ ଦେଲାଟା। ଏଟା ମୋର୍ ଖୁଡ଼ିକେ ଆମର୍ ଘରେ ଦେଇଥିଲୁ, ତାକର୍ ବିହା ବେଲେ, ତାକର୍ ବିହା କି, ତାକର୍ ଆର୍ କାକା। ଏଟା କେତେ ବରଷ ହେଲା ଖୁଡ଼ି ପାଟ? ପାଟ 22 ବର୍ଷ। 22 ବରଷ। ଦେଖୁନ୍, କେତେ ସୁନ୍ଦର, ଯେନ୍ତା କି ସେନ୍ତା ଅଛେ। ତାହେଲେ ଦେଖୁନ୍ ତ, ଏବେ ମିଲୁଛେ ଆର୍ ଏନ୍ତା ପୁରା ମାନେ ବଢ଼ିଆ ଦିଶୁଛେ ପୁରା। ସୀମା, ଏଇଟା ପିନ୍ଧିବ। ଦେଖୁନ୍, ଏଇଟା ବି ଗୁଟେ ଘିନିଥିଲେ ଟିକିର୍ ବିହାକେ, ଦୁଇଟା ଘିନିଥିଲେ। ଗୁଟେ ସେ ନିଜେ ଘିନିଥିଲେ ଆର୍ ଗୁଟେ ଏଟା କାକା ଘିନି ଦେଇଥିଲେ। ସେ ରେଡ୍‌ଟା ନିଜେ ଘିନିଥିଲେ ଆଉ ଏଇଟା କାକା ଘିନି ଦେଇଥିଲେ। ଦେଖୁନ୍, ଏଇଟା କେନ୍ ପାଟ ଖୁଡ଼ି? ଏଇଟା ମୋର୍ ମା ପାଟ ଆଉ ଆଣିଛେଁ ସଉକି ଥି। ଭଲ୍ ଦିଶୁଛେ। ମାମାର୍ ପାଟ ଏଇଟା। ପିଙ୍କ କଲର୍ ତ ବୋଇଲେ ଏଥର ଲାଗି ଟିକେ ଭଲ୍ ଲାଗଲା ତ। କେନ ପିନ୍ଧଲନ? ଦେଖୁନ୍ ପାଟ, ଏଇଟା ପାଟ ସରଲା, ଏବେ ସମ୍ବଲପୁରୀ ଷ୍ଟାର୍ଟ କର୍ମା। ଦେଖୁନ୍, ଏବେ ପାଟ ସରଲା, ରଖିଦେଲୁ, କେତେ ଇନ ରଖବେ? ଏବେ ସମ୍ବଲପୁରୀ ନୁ ଷ୍ଟାର୍ଟ କର୍ମା। କାଣା ଷ୍ଟାର୍ଟ କର୍ମା? ଏତ୍କି ଅଛେ ଯେ ତ ଫେର୍ ଅଧା ଡେଲି ୟୁଜ୍ କରିଦଉଛନ୍, ଏଇଟା ଖାଲି ଥୁଇଲାଟା, ଡେଲି ୟୁଜ୍ ଯେନ୍ଟା କରିଦେଲେ ନ। ଖୁଡ଼ି କହ, ଚାଲ ହେନୁ ଷ୍ଟାର୍ଟ କର, କେବର କେବରଟା ଗୁଟେ କହ, ଏଇଟା କେନ୍ଟା କି? ଇନକେ ଆନି ଆନିକି ରଖ, ଦେଖ ଟିକେ ଟିକେ ଫାଡ଼ି ଫାଡ଼ି ଯେ ଦେଖିବେ ସମସ୍ତେ। ହେ ଲାଇନ୍‌ରୁ ଷ୍ଟାର୍ଟ କର। ଇଟା ସାଧା ଘିନଲାଟା, ଗାଁକେ ଆସିଗଲେ କି ଘିନି ପକାବେ। ହଁ, ଦେଖିଦେଲେ ଘିନି। ଇଟା ବି ସାଧା ବେଲେ ଓକେଜନ ଦରକାର ନି ଖୁଡ଼ିକେ ସମ୍ବଲପୁରୀ ଘିନବାଲେ। ଆମର ଗାଁକେ ଗୁଟେ ଆସି, ଗାଁରୁ ବି ଘିନଛନ୍, ବାକି ଭଲ୍ ଭଲ୍ଟା। ଇଟା ମାନେ ହେତ୍କି ବେଶୀ ରେଟ୍‌ର ନି ସେ, 4 ହେନ୍ତା ଦେଇଛନ୍, 4, ହଁ, 4 ଦେଇଛନ୍। ଇଟା ଜ୍ୟେଷ୍ଠ ମାସରେ, ହଁ, ହଁ। ଇଟା 6 ପଡ଼ିଛେ ଇଟା। ହଁ, ହେତେ ବେଲେ। ଇଟା ବହୁତ ଆଗରଟା, ବହୁତ ଆଗର ଆଗର ଶାଢ଼ୀ ମାନେ ବି ଅଛି। ତାପରେ ଇଟା ଗୁଟେ ବି ହେନ୍ତା ତମେ ଅନଲାଇନ ମଗା ହେଇଥିଲା ଗୁଟେ ଏଇଟା। ଏଇଟା ହଉଛି ଭିତରେ ବ୍ରାଉନ କଲର ଅଛି, ବୋଧେ କଫି କଲର ଅଛି। ଶାଢ଼ୀଟା ବି ବଢ଼ିଆ ଦିଶଛି। ସବୁ ଆଇରନ୍ ଦିଆ ଦିଆ, ଦେଖୁନ୍ ଡିଜାଇନ ଏନ୍ତା ଅଛି। ବଢ଼ିଆ ଦିଶଛି ଶାଢ଼ୀଟା ବି। ଦେଇଥିଲା। ଟିକିର ସେ ତାଙ୍କର ଝିଅର ଭାତ ଖୁଆଣି ବେଲରଟା ଏଇଟା। ଦେଇଥିଲା ଟିକେ। ଏଇଟା ବ୍ଲୁ ଅଛି ଭିତରେ ନା? ହଁ, ଦେଖ, ଦେଖ। ସେ ଦିନେ ନ ପିନ୍ଧିଛେ ଆଉ ଆଇରନ୍ କରା ହେଇକି ଥୁଆ ହେଇଛେ। ସବୁ 2 ଦିନ ପିନ୍ଧବାର୍ ଲାଗି ଫେର୍ ତାର ମାନେ ଶାଢ଼ୀ ଫେର୍ ଏଇଟା କମ୍ପ୍ଲିଟ ହେଲେ ତ 2 ନମ୍ବର ଦିନ ଆଇବା। ଏତେ ଶାଢ଼ୀ ଅଛେ ଯେ 2 ନମ୍ବର ଶାଢ଼ୀ ପିନ୍ଧବାର୍ ଲାଗି ଫେର୍ ସେଟା ଆସବା ବେଲେ ସିନେ ଓକେଜନ ଫେର୍ ଦରକାର ତାର ସେତ୍କିଟି। ଏଇଟା ଗୁଟେ ଗଲା। ତାପରେ ଏଇଟା ଇ ଲାଇନ୍‌ରୁ ପହେଲା ଷ୍ଟାର୍ଟ କରୁ, ତାପରେ ହେ ଲାଇନ୍‌କେ ଯିମା। ଦେଖୁନ୍, ଏଇଟା ଫେର୍ ତାର ମାନେ ପୁରା ଭଲ୍ ଶାଢ଼ୀ। ଆଉ ବାକି ଶାଢ଼ୀ ମାନେ ଏବେ କେତେଟା କାଢ଼ିଛନ୍ ଡେଲି ୟୁଜ୍ କରବାର୍ ଲାଗି। ଆମେ ବୋଇଲୁ ଡେଲି ୟୁଜ୍ କରିଦିଅ, ଡେଲି ୟୁଜ୍ ଶାଢ଼ୀ ଫେର୍ କଟନ ଶାଢ଼ୀ ବୁଝା ବୁଝା ଘିନବି। ଏଇଟା ଫେର୍ କେନ୍ ଶାଢ଼ୀଟା? ଏଇଟା ବାବୁର ବ୍ରତ ବେଲଟା ଦେଖିଲି, ଦୁକାନକେ ଗଲି ଆଉ ଏଇଟା ବାବୁର ବ୍ରତ କେନ୍ ସବଟା? ମୁହଁ ଟିକେ ଦେଖ, ମୁହଁ ବୋଲଛେ, ଏଇଟା ଟିକେ ଦେଖ। ସବଟା ଅଛି। ସବଟା ଅଛି? ଦେଖ। ହଁ, ଏ ଦେଖୁନ୍, ହଁ, ହଁ, ବଢ଼ିଆ ଦିଶୁଛି ଶାଢ଼ୀ। ଦୁକାନ ଗଲି, ବାବୁର ବ୍ରତକେ ସଉକି ଲାଗଲା ଯେ ଅଶ୍ବିନୀ ସମ୍ବଲପୁରୀ ଶାଢ଼ୀ ବୋଲସନ୍। ଆଉ ଯେନ୍ ଶାଢ଼ୀ ଗୁଟେ ନୂଆଟା ଆଏଲା, ଦେଖିକି ରହି ନି ପାରନ୍। ଏଇଟା ହଉଛେ ଅଶ୍ବିନୀ ଶାଢ଼ୀ। ହଁ, ଅଶ୍ବିନୀ ଶାଢ଼ୀ। ଏବେ ଇହାଦେ ବେଶୀ ଚଲୁଛେ। ଆଉ ବାବୁର ବେଲକେ ଆନଲା ବେଲକେ ଟିକେ କମ୍, ତାମାନେ ଫାର୍ଷ୍ଟ ଏଇଟା ମୁଇଁ ଆନଲି। ହଁ। ଯେ, ସଉକି ଥି ତାମାନେ ଘିନି ପକାଲି। ଏବେ ବି ସେ ଆସଲା ବେଲେ ତାମାନେ ଘିନ ଘିନ, ରଖ ରଖ ବୋଲିକିରି ଅତା କରି। ଘିନଲା ବେଲକର ଫାଇଦା, ସେମାନେ ଜାନିଛନ୍ ଖୁଡ଼ି ଘିନବେ ବୋଲି। ବ୍ରତ ଦେଖ, ଏଇଟା ତ ଆଉ ଆଗରଟା ମାନେ ଆଉ ଫାଡ଼ି ନାଇଁ ହୁଏ ନ, ଏବେ ଡିଜାଇନ ଆଉ ନି ଇଏ ହେବା ନ, ଆଉ ଏନ୍ତା ମାନେ ଆଉ ନାଇଁ ଫାଡ଼ଲା ବି ରଖି ଦଉଛେ ନ, ସାଧା ଦେଖିଦେବେ ନ ହେଟା। ଏଇଟା ସବୁ ଗାଁ ଥି ଘିନଲା ଶାଢ଼ୀ ମାନେ। ଏଇଟା ବି ସବୁ ଏଇଟା ଗାଁକେ ଆସୁଛେ, ଲୁଭେ ଦେଖିଦେଲେ ତ ମୁଇଁ ଆଉ ନି ରହିପାରନେ, ବାଧ୍ୟ ଏକା ଘିନିମି ବୋଲୁଛେ ଆଉ। ଏଇଟା ମାନେ ସବୁ ଡେଲି ୟୁଜ୍ କରିବେ ନ, ଏଇଟା ମାନେ ସବୁ। ଏଇଟା ସବୁ ଡେଲି ୟୁଜ୍ ରେ ସବୁ ଇଏ ହେବ। ଏ ପୁରୁଣା ଶାଢ଼ୀ ମାନେ, ଆଗର ଶାଢ଼ୀ ମାନେ। ଏଇଟା ଗୋଟେ ଆଗର। ହଁ। ଏ ଲାଇନ୍‌ରୁ ଷ୍ଟାର୍ଟ କର୍ମା, ଗୁଟେ ଲାଇନ୍ ସରଲା, କେତେବେଲେ ହେବା ଯେ କିଏ ଜାନିଛେ। ଦେଖୁନ୍, ଭିଡିଓ ଲାଷ୍ଟ ତକ୍ ଦେଖିବେ। ଏଇଟା ଟିକେ ପୁରା ଫାଡ଼ିକି ଦେଖ, ଏଇଟା ତାର କେନ୍ ଡିଜାଇନଟା ଏଇନୁ ଜଣା ନି ପଡ଼ବାର୍। ଏଇଟା ବୋଧେ ରେଡ୍ କଲର୍ ନେ? ହଁ, ଭିତର ଦେଖ, ହଁ। ଏଇଟା ଆଞ୍ଚଲ ଏଇଟା। ହଁ। ହଁ, ଦେଖୁନ୍, ଏଇଟା ଏନ୍ତା ଅଛେ ଡିଜାଇନ। ଏଇଟା ଏନ୍ତା ଅଛେ। ହଁ। ଏଇଟା ଦେହ ସାରା ଏନ୍ତା ଅଛେ, ଆଉ ଏଇଟା ଆଞ୍ଚଲ ଅଛେ। ଆଉ ଆଗରଟା ଏଇଟା ବି ତାମାନେ ଆଞ୍ଚଲ ଏନ୍ତା ଆଉ ଆଗ। ଏ ତାର ଭିତର କେନ୍ତା ଅଛେ? କେନ୍ କଲର୍ ଅଛେ? ସବଟା। ଓ, ଏଇଟା ଏନ୍ତା ଅଛେ, ଦେଖୁନ୍। ଏଇଟା ବି ଏନ୍ତା ଗାଁ ନ ଆସିଥିଲା ଯେ ଦେଖିଲି, ଆଉ ଲୋଭ ଘିନି ପକାଲି ପୁରା। ଏଇଟା ଭିତର କେନ୍ତା ଅଛେ? ଭିତର ଏଇଟା ହ୍ୱାଇଟ୍ ଆଉ ବାବୁର ବ୍ରତ ବୋଲ। ଓ, ଏଇଟା ବାବୁ ବ୍ରତ ବୋଲା, ହଁ, ଦେଖୁନ୍, ଏଇଟା ପୁତଲି ଡିଜାଇନ ଏନ୍ତା ଅଛେ। ଆମେ ହେତର ଲାଗି ତ ଶାଢ଼ୀ ନି ଘିନୁ। ମୁଇଁ ମେନଲି ସମ୍ବଲପୁରୀ ନି, ମୁଇଁ ବି, ସୀମା ବି, ଆମେ ମା ନ ଅଛେ ଆର୍ ଖୁଡ଼ି ନ ଅଛେ। ଖୁଡ଼ି ନ ଯେନ୍ଟା ପିନ୍ଧସୁଁ ନ। ସମ୍ବଲପୁରୀ ଇଥିରୁ ଆର୍ କେନ୍ତାଟା ଆମେ ଘିନି ପାରମୁ? ଏତେ ବଲ ବଲଟା। ବଡ ଭଞ୍ଜାର ତାକର ବିହା। ଜାନକୀ ଝିଅ ଦେଇଛନ୍ ଏଇଟା। ହଁ। ବୁଲୁର ବିହା ବେଲେ ଜାନକୀ ଝିଅ ଦେଇଛନ୍। ଦେଖୁନ୍, ଭିତରେ ଏଇଟା ସେ, ଏଇଟା ବି ସପ୍ତା ଗେଞ୍ଜି, ହଁ, ଏଇଟା ଏନ୍ତା ଶାଢ଼ୀ। ତାପରେ ଏଇଟା ଗୁଟେ, ଏଇଟା କେବେଟା? ଅନଲାଇନ। ହଁ, ଅନଲାଇନ ମଗା ହେଇଥିଲା ଏଇଟା ବି। ହଁ। ଏଇଟା ବି ବଡ଼ ଧଡ଼ି ବାଲା, ଏଇଟା ଏନ୍ତା ଏକା ଅଛି। ଏନ୍ତା ଏକା। ଆଞ୍ଚଲ ବି ଏନ୍ତା ଏକା। ହଁ, ଏଇଟା ଏନ୍ତା ଏକା ଅଛି। ସାଧା ପିନ୍ଧିଦେଲେ ବି, ଇହାଦେ କାଢ଼ିଦେଲେ ବି ହେବା। ଡେଲି ହେନ୍ତା ମାଛ ଧଡ଼ିର। ଏଇଟା ପିନ୍ଧଲ ନ? ବେଲେ ନାଇଁ। ଷ୍ଟାର୍ଟ ବି ନୁହେଁ କର, ନହେଲେ ଦେଖ, ବ୍ଲାଉଜ ବି ନାଇଁ ସିଲାବାର ଥିଲେ। ବ୍ଲାଉଜ ବି ନାଇଁ ସିଲାବାର ଥିଲେ। ଆଉ ଏଇଟା ବି ଅନଲାଇନ ମଗେଇଥିଲି। ଏଇଟା କଲରଟା ବଢ଼ିଆ ଦିଶୁଛି, ଦେଖୁନ୍। ଡିଜାଇନ ବି ହାତୀ ଡିଜାଇନ ଅଛି। ହେଟା ଏତେ ସମାନ ଅଛି ନ ଆଗକେ। ହେନ୍ତା କେତେ ସୁନ୍ଦର ଦିଶୁଛି ଦେଖୁନ୍। ଏବେ ଏଇଟା ଗୋଟେ ଫେର୍ କେନ୍ଟା? ଏଇଟା ଇଥର ଜ୍ୟେଷ୍ଠ ମାସକେ। ଏ ଶାଢ଼ୀଟା ବଢ଼ିଆ ଦିଶୁଛି। ପାଟ ଭଳିଆ ଦିଶୁଛି ଦେଖୁନ୍ ପୁରା। ଏଇଟା ଇଥର ଜ୍ୟେଷ୍ଠ ଶାଢ଼ୀ। ହଁ। ଭିତର ଟିକେ ଦେଖେଇ ଦିଅ, ଡିଜାଇନ ନି ଜଣା ପଡ଼ବାର। ଦେଖୁନ୍, ଏଇଟା ଏନ୍ତା ଅଛି, ତଲେ ଏନ୍ତା ସପ୍ଟା ଏଇଟା ହେଇକରି। ଦେଖୁନ୍, ମୁଇଁ ତଲୁ ଦେଖେଇ ଦଉଛେ ଭଲସେ, ଦେଖୁନ୍ ପୁରା। ଏତ୍କି ଶାଢ଼ୀ କେତେ ଲମ୍ବା ଭିଡିଓ ହେଇଯିବା, ହେଥିଲାଗି ଟିକେ ଟିକେ ଦେଖୁଛୁ, ନାଇଁ ହେଲେ ପୁରା ଭଲସେ ଦେଖେଇ। ଏଇଟା ସେ ଶାଢ଼ୀ ଆମର କାଁ ବୋଲସନ୍ କି ଶାଢ଼ୀ କେ ଖୁଡ଼ି? ପେଚ୍ ୱାର୍କ, ପେଚ୍ ୱାର୍କ ଶାଢ଼ୀ ଯେତେବେଳେ ଫାଷ୍ଟ ବାହାରିଥିଲା, ଏଇଟା ବି ଅନଲାଇନ ମଗେଇଥିଲେ ଖୁଡ଼ି। ଏଇଟା ପେଚ୍ ୱାର୍କ ଶାଢ଼ୀ ତ ଜାନିଛନ୍, ଏଇଟା ଏନ୍ତା ଏକା ଅଛି। ଏଇଟା ସେ ଏଇଟା ଅଛି ଭିତରେ। ଏଇଟା ବି ଥରେ ପିନ୍ଧଛନ୍, ଖାଲି ଦେଖିଦେଲେ ନ। ଏଟା ଦେଖିଛନ୍, ବ୍ଲାଉଜ ବି ସବୁ ଡିଜାଇନ ଡିଜାଇନ କରି ସିଲେଇଛନ୍, ବାକି ଏତ୍କି ଭିଡିଓ ଅତି ଲମ୍ବା ହେଇଯାଲେ ଦେଖେଇ ନି ପାରବା। ଦେଖୁନ୍, ଏଥିରେ ବ୍ଲାଉଜ ମାନେ ଅଲଗେଇ ଦେଇଛୁଁ, କେତେ ହେଲାନ ଦେଖୁନ୍, କେତେ ହେଲାନ। ଆପଣ ମାନେ ଗନୁନ୍ ଆର୍ ମତେ କହେବେ କମେଣ୍ଟରେ କେତେ ହେଲା। ଏ ଶାଢ଼ୀ ଷ୍ଟାର୍ଟ କର୍ମା। ଏବେ ଷ୍ଟାର୍ଟ ଚାଲ, ଏଟା ଆନ। ଇ ଶାଢ଼ୀ ଗୋଟେ ବି ଗାଁରୁ ଘିନିଛନ୍ ବୋଧେ। ଏଇଟା ଏନ୍ତା ଅଛେ ସବୁଆଡ଼େ ଦେଖୁନ୍। ସବୁ ଏନ୍ତା ସବୁଟା। ହଁ, ଏଇଟା ସବୁ ସମାନ ଅଛେ। ଏଇଟା ତାର ଧଡ଼ି ଅଛେ। ଆର୍ ଏଇଟା ଏନ୍ତା କରି ଏଇଟା ବି ଆଗରଟା ଗୋଟେ ନି? ଏଇଟା ବି ବହୁତ ପୁରା 2-3 ନମ୍ବରର ଜ୍ୟେଷ୍ଠ ମାସର ଏଟା। ବେଲେ କେତେ ବରଷ ହେଲାନ? 22। 22 ବର୍ଷର ଆଗର ଶାଢ଼ୀ ଦେଖୁନ୍। ନୂଆ କେ ନୂଆ ହେଇଛେ। ଏଇଟା ଗୋଟେ ବି ପୁରୁଣାଟା ନା ଖୁଡ଼ି? ନା, ଏଇଟା ବି ଏବେ ଡିଜାଇନ, ବାକି ପୁରୁଣା। ଶାଢ଼ୀ ବହୁତ ଦିନରଟା। ହଁ, ଶାଢ଼ୀ ତାମାନେ ଗାଁନୁ ଘିନଲାଟା। ଏଇଟା ବି ଗାଁନୁ ଘିନିଥିଲେ ଗୋଟେ। ଦେଖ, ଏ ବଢ଼ିଆ ଦିଶଛି ଶାଢ଼ୀଟା, ଭଲ ଲାଗ୍ସି। ଏଇ ତାର ସାଇନ୍‌ଟା ତାର ମାନେ ଅଛେ ତାଲି, ପୁରୁଣା ହେଲେ ବି, ଆଗର ହେଲେ ବି। ନା, ଶାଢ଼ୀ ମାନେ ସବୁ ଦାମିକିଆଟା, ସବୁ 7-8 ହଜାର ଉପରେ, 9 ହଜାର, 10 ହଜାର। ବହୁତ ଭଲ ଯତନ କରିକିରି ବି ରଖସନ୍। ହେ ଗାଁରୁ ଯେନ୍ ଘିନଛନ୍ ଦୁଇ ଚାର୍ ପାଞ୍ଚ ଖଣ୍ଡ ଭେଲ୍ ଚାର୍ ଚାର୍ ବାଲା ଥିବା। ଚାର୍ ଚାର୍ ଭିତରେ। ହଁ, ନାଇଁ ହେଲେ ବାକି ସବୁ ଏଇଟା ହେଭି ଶାଢ଼ୀ ନା ମାନେ। ଏଇଟା। ଏଇଟା ବି ଅନଲାଇନ ମଗଲାଟା। ଇଟା, ହଁ, ଇ ଶାଢ଼ୀଟା ବଢ଼ିଆ ଲାଗ୍ସି। ଏଇଟା ବ୍ଲୁ, ହଁ, ବ୍ଲୁ ଅଛି ଭିତରେ ବୋଧେ। ବ୍ଲୁ ଅଛି। ହଁ। ବହୁତ ଭଲ ଲାଗ୍ସି ଏଇଟା ସବୁ। ଦେଖୁନ୍, ଏଇଟା ଭିତର ବ୍ଲୁ, ହଁ, ଦେଖୁନ୍, ଏଇଟା ବି ଫାଷ୍ଟ ଯେତେବେଲେ ଆସିଥିଲା, ଏଇଟା ମଗେଇଥିଲି ଅନଲାଇନ। କେତେ ସୁନ୍ଦର ଦିଶଛି ଦେଖୁନ୍, ଶାଢ଼ୀଟା ବଢ଼ିଆ ଦିଶଛି। ଏଇଟା ଫାଷ୍ଟ ଫାଷ୍ଟ ଯେତେବେଲେ ଧଡ଼ି ବାହାରିଥିଲା, ତାର ମାନେ ଏଇଟା ମଗେଇଥିଲେ। ହଁ, ମୋର୍ ଖୁଡ଼ି ଦେଖୁନ୍, ସେ ପହଲା ମଗାସନ୍, ବଢ଼ିଆ ଦିଶଛି। ଏଇଟା ବି ଜ୍ୟେଷ୍ଠ ମାସ ଗୁଟେ ନା? ହଁ, ଜ୍ୟେଷ୍ଠ ମାସ କେ କାକା ଦୁଇଟା, ପୁଅ ଜିନ୍ତିଆ କେ ଦୁଇଟା, ହେନ୍ତା ହେନ୍ତା କେତେ ଶାଢ଼ୀ ମାନେ ଏତ୍କି, ତାପରେ ସେ ନିଜେ ଘିନବେ। ଦେଖୁନ୍, ଏ ଶାଢ଼ୀଟା ବଢ଼ିଆ ଦିଶଛି। ଏଇଟା ଏଥର ବ୍ଲାଉଜ, ଗୋଟେ ବ୍ଲାଉଜ ମାନେ ସବୁ ଗଦା ହେଇଛି, ବ୍ଲାଉଜ ମାନେ କାଢ଼ି ଦେଲୁ, ଦେଖେଇ ନି ହୁଏ ବୋଲି ଜଲ୍ଦି ଜଲ୍ଦି। ଏଇଟା ଏଥର ବ୍ଲାଉଜ। ଏଇଟା ଗୋଟେ ବି ଏନ୍ତା ଗାଁରୁ ଘିନିଥିଲି। ଏଇଟା ମୁଇଁ ଦୁଇଥର ପିନ୍ଧିଲି, ବଢ଼ିଆ ଲାଗ୍ସି ମତେ ଏ ଶାଢ଼ୀଟା। ପିନ୍ଧିଲି ମୁଇଁ ଏଇଟା କେବେ ଗୋଟେ, ମଣ୍ଟୁର ବିହାରେ ପିନ୍ଧିଲି ବୋଧେ ଏ ଶାଢ଼ୀଟା ମୁଇଁ, ହଁ। ବଢ଼ିଆ କଲର କମ୍ବିନେସନ ଲାଗି ଶାଢ଼ୀଟା ମତେ ଭଲ ଲାଗ୍ସି। ଏଇଟା ଗୋଟେ ଫେର୍, ଏଇଟା ଗୋଟେ ଜ୍ୟେଷ୍ଠ ମାସର, ହଁ। ବ୍ଲାଉଜ ନାଇଁ, ବ୍ଲାଉଜ କିଣା ହେଇଛି। ଏଟା ପୁରା ଏନ୍ତା ହିଁ ଅଛେ ନ ସବୁ। ଧଡ଼ି ଟିକେ ଦେଖେଇ ଦିଅ କେନ୍ତା ଅଛେ। ଏଇଟା ଏନ୍ତା ଅଛେ ଦେଖୁନ୍ ସବୁ। ଏଇ ଜ୍ୟେଷ୍ଠ ମାସ ଦୁଇ। କେନ୍ ଶାଢ଼ୀ? ଏଇଟା ବି 50 ଟଙ୍କା। ନାଇଁ, ନାଇଁ। ହଁ? ଝୁମି, ଝୁମି, ଝୁମି ଦିଆ ଭଲ। ଘିନିଥିଲି। କେତେ ସୁନ୍ଦର ଦିଶଛି ଶାଢ଼ୀଟା ଦେଖୁନ୍ ପୁରା। ମତେ ଶାଢ଼ୀଟା ବହୁତ ଭଲ ଲାଗ୍ସି, ପାଟ ଏନ୍ତା ପୁରା ଦିଶଛି। ଦେଖୁନ୍ ତାର ମୁହଁ ଟିକେ, ଏଇଟା ଟିକେ ଦେଖିଦେବେ। ଦେଖୁନ୍ ଏ ଶାଢ଼ୀଟା। ବଢ଼ିଆ ଆସିଛି। ଇ ଶାଢ଼ୀଟା ବଢ଼ିଆ ଆସିଛି, ପୁରା ପାଟ ଏନ୍ତା ଦିଶଛି। ବଲାଙ୍ଗୀରେ ଘିନଲା ଆଉ ନି ପିନ୍ଧିନ। ଧରିକି ଗଲା। କେନ ପିନ୍ଧି? ଏଟା ତାପରେ ବ୍ଲାଉଜ ମାନେ ଭରୁନ୍, ତାପରେ ମୁଇଁ ଦେଖେଇ ଦଉଛେ, ଏଇଟା ତ ଛାଡୁନ୍, ଆଉ ଇଟା ମାନେ ଆଉ ପିନ୍ଧବାର୍ ନି। ଦେଖୁନ୍, ଖାଲି ଘିନି ଘିନି ଫେନ୍ସି ଇଟା ମାନେ ଦେଖୁନ୍, ମୁଇଁ ଦେଖେଇ ଦଉଛେ, ଆଉ ପୁରା ପାଟ ଅଛେ। ଆଉ ଇ ତଲେ ଦେଖୁନ୍, ଏଟା ସବୁ ପେକ୍ ଅଛେ, ଏଇଟା ଦେଖୁନ୍, ଏଇଟା ଫେନ୍ସି ମାନେ ଏଇଟା ସବୁ ଇନ ଅଛେ, ଫେନ୍ସି ମାନେ ସେ ଉପରେ ବି, ହେ ଭିତରେ ଅଛେ। ଆର ଗଡରେଜରେ ବି ରଖିଛନ୍। ଇଟା ଆଉ କେତେଟେ ଦେଇଦେଲେନ ସେ ମାଇ ମାନଙ୍କୁ ସମକୁ, ଇଟା କାକାଟା ତାକରଟା ବି କେନ୍ କେନ୍ଟା ଦୁହିତି ପେକ୍ ପେକ୍। ଦେଖୁନ୍, ଖୁଡ଼ି ଶାଢ଼ୀ ଦେଖଲେ, କେ କେ ଘିନବେ ବେଲେ କଣ୍ଟାକ୍ଟ କରବେ। ହଁ, ଭାବ ତାପରେ ବିକି ଦମା, ପଇସା ନେମା, ପଇସା ମିଲବା ବେଲେ ଶାଢ଼ୀ ଫେର୍ ତାର ଉପରେ ଶାଢ଼ୀ, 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 ପାଗଲ ହେଇଯିବେ। ଏତ୍କି ଶାଢ଼ୀ, ବାପରେ ରେ। ଆମେ ହେତେଲେ ଶାଢ଼ୀ ନି ଘିନୁ। କାଁ କରି ଘିନମୁ କହୁନ୍ ସମ୍ବଲପୁରୀ ପଇସା ସାରି ଆଡ଼। ମତେ ତ ସମ୍ବଲପୁରୀ ଶାଢ଼ୀ ଘିନବାର୍ ଲାଗି ମତେ ବହୁତ ହି ଡର ଲାଗ୍ସି। ଖୁଡ଼ି ନେ ଏତ୍କି ଗଦା ହେଇଛେ, ଝିଅ ମାନେ ଘିନଲେ କାଁ ଲାଭ? କାଁ କରମୁ? ଆର୍ ଆମେ ଏଇଟା କରି ମତେ ସମ୍ବଲପୁରୀ ଶାଢ଼ୀରେ 10-12 ହଜାର ସାରବାର ମତେ ପସନ୍ଦ ନି, ମୁଇଁ ଡ୍ରେସ ଘିନମି 50ଟା ପଛେ। ଦେଖୁନ୍, ଆଜିର ବ୍ଲଗକେ ଲାଇକ୍ କରବେ, ସବସ୍କ୍ରାଇବ କରବେ, ସେୟାର କରବେ ଆଉ ପ୍ଲିଜ ବହୁତ ସାରା ପ୍ୟାର ଦେବେ। ବାଏ କର ଖୁଡ଼ି, ବାଏ।